ଆଜ୍ଞା ଦେଖୁନ୍ ଇନେ କେନ୍ତା MCL ବାଲେ ଅରବାନ୍ ପ୍ଲାଣ୍ଟେସନ୍ ସୁନ୍ଦରଗଡ଼ ହିସାବରେ ଫରେଷ୍ଟ ଡିଭିଜନ ଲଗେଇଥିଲା ଇନେ ଚିତାଭଙ୍ଗା ଏରିଆ 6400, 6400 ଗଛ୍ ଇନେ ଯୋଗେଇଛେ କହିକରି ଯେନ୍ଟା ଅଛେ 2018 ନୁ 2022 ଭିତରେ। ଇଟା CSR fund ଲେଖା ହେଇଛେ, ଇଟା ମାନେ MCL କରିଛେ, ଇଟା ବୋର୍ଡ ବି ଲାଗିଛେ। ଆଉ ଗଛ୍ ଗୁରା ବି ଦେଖୁନ୍, କେନ୍ତା ଇ ଗଛ୍ ଗୁରା ସବୁ ଲାଗିଛେ। ଆଉ ଯେନ୍ତା ତାର୍ ଜାଲି ବାଉଣ୍ଡ୍ରି ବି ଦିଆ ହେଇଥିଲା, ଆଉ ଇଟା ବାଉଣ୍ଡ୍ରି ବି କେତେ ଜାଗାଥି ଭାଙ୍ଗି ଯାଇଛେ, ଭିତରେ କେତେଟା ଗଛ୍ ଜଗା ବି ହେଇଛେ, ଆପଣମାନେ ଦେଖୁଛନ୍। ଆଉ କେନ୍ତା ବାଉଣ୍ଡ୍ରି ସବୁ ଯେନ୍ ତାର୍ ଜାଲି ବାଉଣ୍ଡ୍ରି ଥିଲା, ଆପଣ ଦେଖୁନ୍ ଯେ କେନ୍ତା ତାକେ ଭଙ୍ଗେଇ ଦିଆ ଯାଇଛେ। ଆଉ ଗଛ୍ ବି ଆପଣମାନେ ଦେଖି ପାରୁଥିବେ ଯେ କେତେଟା ଗଛ୍ କାଟିକିରି ନେଇଗଲେନ, କେତେଟା ଗଛ୍ ମାନେ ଟୋଟାଲି ନିନ। ଇ ପ୍ରକାର ମାନେ ପ୍ଲାଣ୍ଟେସନର ଭବିଷ୍ୟତ ଇଟା ଚାଲିଛେ। ଆଉ ଭିତରେ ବି ଦେଖୁଥିବେ ଆପଣମାନେ କେନ୍ତା ଗଛ୍ ଗୁରା ଅଛେ, ଆଉ କେନ୍ତା କାଟି କାଟି ଲୋକ୍ ନେଇ ଯାଉଛନ୍। କିନ୍ତୁ ଇଟା ଆମର୍ କେତେ ପାଖେ, ଇଟା ସ୍ପୋର୍ଟସ ହଷ୍ଟେଲ ରୋଡ ନେ ମୁଇଁ ଅଛେଁ, ଯେନ୍ଟା କି ଭବାନୀପୁର ଏରିଆ ସ୍ପୋର୍ଟସ ହଷ୍ଟେଲ। ଆଉ ସେ ପାଖେ ଯେନ୍ ପ୍ଲାଣ୍ଟେସନ ହେଇଛେ, 6400 ଗଛ୍ ଯେନ୍ତା କହେଲି, ଅନେକ ଗୁଡ଼େ ଗଛ୍ କେ ମାନେ ଲୋକ୍ କାଟିକିରି ବି ନେଇ ଯାଉଛନ୍। ଆଉ ଫରେଷ୍ଟ ବାଲେ କେନ୍ ଫରେଷ୍ଟ ଗାର୍ଡ ବି ଅଛନ୍, କେନ୍ତା କାମ୍ କରୁଛନ୍ ଆପଣମାନେ ଦେଖୁନ୍। ଆଉ ସବୁନୁ କଥା ନୋଟିସ ଯେନ୍ଟା ଆମର୍ ଧ୍ୟାନ ଥି ଆସ୍ଲା, ସେଟା ଆସୁନ୍ ମୁଇଁ ଦେଖଉଛେଁ ଯେ କେନ୍ତା ଗଛର ସୁରକ୍ଷା, କେନ୍ତା ଜଙ୍ଗଲର ସୁରକ୍ଷା, କେନ୍ତା ସରକାର ତ କରୁଛନ୍, ପାଣ୍ଠି ବି ସରଉଛନ୍, କିନ୍ତୁ ଯେନ୍ ତଲ୍ ସ୍ତର ଥି ଲୋକ୍ ଅଛନ୍, ଫରେଷ୍ଟ ଡିଭିଜନର ଫରେଷ୍ଟ ଗାର୍ଡ ହେଲା, ଅନ୍ୟାନ୍ୟ ଲୋକ୍ ହେଲେ, ସେମାନେ କେନ୍ତା କାମ୍ କରୁଛନ୍ ଦେଖୁନ୍। ଇଟା ନିଶ୍ଚିତ ଭାବେ ଇନେ ଗୁଟେ ଫରେଷ୍ଟ ସୃଷ୍ଟି କରାହେଇଛେ, ଜଙ୍ଗଲ ବେଲେ ଇଟା ନିଶ୍ଚିତ ଭାବରେ ଫରେଷ୍ଟ ଲ୍ୟାଣ୍ଡ ଥିବା। ଆଉ ଇନେ କିଛି ଲୋକ୍ ଦେଖୁନ୍ କେନ୍ତା ମାନେ ରାସ୍ତା ନିର୍ମାଣ କରିଦେଇଛନ୍ ଫରେଷ୍ଟ ଜାଗା ଥି, ହେଲେ ବି ମାନେ ସମସ୍ତେ ଚୁପ୍ ଅଛନ୍। ଆଉ ଯେନ୍ଥିର୍ ଲାଗି ଆଏଜ୍ ଆମେ ଇଏଟା ଆପଣକେ କଥାଟା ଜନଉଛୁଁ, ଇଟା ଆଏଜ୍ ମାନେ ଦେଖୁନ୍, ଇ ବାଉଣ୍ଡ୍ରି ତ ଯେନ୍ଟା ଭାଙ୍ଗିଛେ ଦେଖଲେ, ଗଛ୍ କଟା ହେଇଛେ ଦେଖୁନ୍, କିନ୍ତୁ କେନ୍ତା ଇଟାକେ ଯେନ୍ ବାଉଣ୍ଡ୍ରି ୱାଲ୍ ଥିଲା ସେଟାକେ ଭାଙ୍ଗିକିରି JCB ଲଗେଇକିରି କେନ୍ତା ମାନେ ରୋଡ ତିଆରି କରାହେଇଛେ। ଆପଣ ନିଜର୍ ଆଖିଥି ଆସିକିରି ଦେଖୁନ୍ ଯେ ଫରେଷ୍ଟ ଲ୍ୟାଣ୍ଡରେ ଯେନ୍ ପ୍ଲାଣ୍ଟେସନ୍ ହେଇଛେ, ବିଭିନ୍ନ ଗଛ୍ ଜଗା ହେଇଛେ, ଆପଣମାନେ ଦେଖୁଥିବେ। ଆଉ ସେ ଗଛ୍ ମଝିଥି ଆହୁରି ସିଆଡ଼େ ବି ଜଗା ହେଇଛେ। ଇଟା ମୁଇଁ ଆପଣକେ ଦେଖେଇ ଦେଖେଇ ଆନଲି। ଆଉ ଇଟା ଦେଖୁନ୍ କେନ୍ତା ମାନେ ରୋଡ ମଝିଥି ରୋଡ ତିଆରି କରିଦେଇଛନ୍, ହେଲେ ବି ସମସ୍ତେ ଚୁପ୍ ଅଛନ୍। ଇତାର୍ ବିଷୟ ଥି ଆମେ ଫରେଷ୍ଟ ଡିପାର୍ଟମେଣ୍ଟକେ ବି ଜନେଇଛୁଁ। ଆପଣ ଚିନ୍ତା କରୁନ୍ ଯେ ଜଙ୍ଗଲ ସୁରକ୍ଷା ଲାଗି ବନ ବିଭାଗ ଆମର୍ ସୁନ୍ଦରଗଡ଼ର କେତେ ସଚେତନ ଅଛେ। ଏଖେନ୍ ନିଶ୍ଚିତ ଭାବରେ ଆମେ ଆମର୍ ଷ୍ଟୁଡିଓକେ ଯିମା ଆଉ ସେନେ ବିସ୍ତାର ହିସାବରେ ଆମେ କଥା ହେମା। ଆପଣକେ ମୁଇଁ ଇଟା ପୁରା ଦେଖେଇକେ ଯେ ଚାହେଁଲି ଯେ ଏକ୍ଜାକ୍ଟ ମାନେ ଜାଗାରୁ ଯେ ଆପଣ ଦେଖୁନ୍ ଯେ କେନ୍ତା ଆମର୍ ଇନେ ଫରେଷ୍ଟ ଡିପାର୍ଟମେଣ୍ଟ କାମ କରୁଛେ କହିକିରି। ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼ର। ଆଜ୍ ଫେର୍ ଆସିଛେଁ ଆପଣମାନଙ୍କର ସାମ୍ନାଥି କିଛି ନୂଆ ଖବର ନେଇକିରି, କିଛି ନୂଆ ସୂଚନା ନେଇକିରି। ଦର୍ଶକ ବନ୍ଧୁ, ଆମେ ବିଭିନ୍ନ ସୂଚନା ନି ପାଇପାରୁଁ, ଆମର୍ ଘର୍ ତରାଥି ହେଲେ ବି ମାନେ ଆମେ ଜାନି ନି ପାରୁଁ। ହେନ୍ତା ଅନେକ ଗୁଡ଼ିଏ ଖବର ମୁଇଁ ନେଇକିରି ଆପଣଙ୍କର ଲାଗି ଆଏସି। କାଁଜେ ଖବରର ପ୍ରଭାବ ପ୍ରତ୍ୟକ୍ଷ ବା ପରୋକ୍ଷ, ଡାଇରେକ୍ଟ ୟା ଇନଡାଇରେକ୍ଟ ଭାବରେ ଆମର୍ ଉପରେ ପଡ଼୍ସି ତାର୍ ପ୍ରଭାବ। ଆଉ ନିଶ୍ଚିତ ଭାବରେ ଆମେ ଗ୍ଲୋବାଲି ଯଦି ଚିନ୍ତା କର୍ମା, ସମସ୍ତଙ୍କର ଉପରେ, ପୃଥିବୀ ସାରା ଉପରେ ବି, ବିଶ୍ୱ ବ୍ରହ୍ମାଣ୍ଡ ଉପରେ ବି ବିଭିନ୍ନ ଖବରର ଅସର ପଡ଼୍ସି। ହୁଏତ ଅନେକ ଲୋକ୍ କଥା ଶୁନିକିରି ହସୁଥିବେ, କିନ୍ତୁ ଆଜିର୍ ଖବର ହି ସେନ୍ତା ଅଛେ। ଦର୍ଶକ ବନ୍ଧୁ, ନିଶ୍ଚିତ ଭାବରେ ମୁଇଁ ଷ୍ଟାର୍ଟିଂନୁ ଆପଣକେ ଭିଜୁଆଲ ଦେଖାଲି, ଆପଣ ନିଶ୍ଚିତ ଭାବରେ ଦେଖିଥିବେ। ମୁଇଁ ଗ୍ରାଉଣ୍ଡ ଜିରୋ ରିପୋର୍ଟ ମାଧ୍ୟମରେ ଆପଣକେ ଜନାଲି ଯେ କେନ୍ତା ବନୀକରଣ ହେଲା ବାଦ କେନ୍ତା ମାନେ ଇନେ ସରକାର ହଉ କି ବନ ବିଭାଗ କେନ୍ତା ଗଛ୍ ଗରା ସୁରକ୍ଷା କରୁଛନ୍, କେନ୍ତା ବୃକ୍ଷ ହିଁ ଜୀବନ କହୁଛନ୍, ବର୍ଷା ମାସ ଆଗରୁ କି ବର୍ଷା ମାସେ ବନୀକରଣ ବନ ମହୋତ୍ସବ ପାଳନ କରୁଛନ୍। କିନ୍ତୁ ତାର୍ ସତ୍ୟତା ମୁଇଁ ଆପଣଙ୍କର ସାମ୍ନାଥି ଆନିକିରି ରଖିଦଉଛେଁ ଯେ କେନ୍ ହିସାବରେ ଲୋକ୍ ସଚେତନ ଅଛନ୍, କେନ୍ ହିସାବରେ ଡିପାର୍ଟମେଣ୍ଟ ସଚେତନ ଅଛେ। ଆର୍ ସେଇ ବିଷୟରେ କଥା ହେମା ଦର୍ଶକ ବନ୍ଧୁ। ନିଶ୍ଚିତ ଭାବରେ ଆପଣ ଭିଜୁଆଲରେ ମୁଇଁ ଆପଣକେ ବିସ୍ତାରିତ ହିସାବରେ ବତେଇ ଦେଇଛେଁ। କିନ୍ତୁ ଦର୍ଶକ ବନ୍ଧୁ, ଦେଖୁନ୍, ହେଲେ ବି ଇ ଘଟଣାଟା ଆଜ୍ ଘଟି ନି ଯାଇ, ଯେ ମୁଇଁ ଆପଣକେ ଦେଖେଇଦେଲି। 7 ଦିନ 8 ଦିନ ଆଗରୁ ଯେତେବେଲେ ଇ କଥାଟା ମୋର୍ ନଜରକେ ଆଏଲା, ଯେନ୍ଟାକି ଆପଣକେ ଦେଖାଲି ରୋଡ ବନା ହେଇଛେ, ଯେ ସେ ଖବରଟା ଯେତେବେଲେ ମୋର୍ ନେ ଆଏଲା, ନିଶ୍ଚିତ ଭାବରେ ମୁଇଁ ଆସିକିରି ଦେଖିଲି, ତାର୍ ଫଟୋ ଫରେଷ୍ଟ ଡିପାର୍ଟମେଣ୍ଟକେ ଫଟୋ ଭିଡ଼ିଓ ମୁଇଁ କରିକିରି ପଠେଇଦେଲି। କିନ୍ତୁ ଆଜ୍ 7-8 ଦିନ, 10 ଦିନ ବିତି ଗଲେ ବି ଦର୍ଶକ ବନ୍ଧୁ, ଫରେଷ୍ଟ ଡିପାର୍ଟମେଣ୍ଟ କିଛି ପଦକ୍ଷେପ ନି ନେଇ, କାଏଁଯେ କି ଗ୍ରାଉଣ୍ଡ ଜିରୋରେ ଆମେ ଅଛୁଁ। ଯେନ୍ତା ବାଉଣ୍ଡ୍ରି ଭଙ୍ଗା ହେଇଥିଲା, ଯେନ୍ତା ତାର ଜାଲି ଭଙ୍ଗା ହେଇଥିଲା, ଆଜ୍ ବି ଭଙ୍ଗା ହେଇଛେ। କୋଟି କୋଟି ଟଙ୍କା ସାରିକିରି ବନ ସୁରକ୍ଷା କରାଯାଉଛେ, କିନ୍ତୁ ଇ ପ୍ରକାର କେନ୍ତା ସୁରକ୍ଷା କରାଯାଉଛେ, ଭାବୁନ୍ ଦର୍ଶକ ବନ୍ଧୁ। ଇଟା ଯେନ୍ତା ମୁଇଁ କହେଲି, ସ୍ପୋର୍ଟସ ହଷ୍ଟେଲ ଭବାନୀପୁର ଏରିଆରେ ଆମେ ଅଛୁଁ। ଆଉ ଆପଣ ଦେଖୁନ୍, ଇନୁ ଡିଏଫ୍ଓ କେତେ ଦୂରେ ବଉଛନ୍, ଇନୁ ଆପଣଙ୍କର ରେଞ୍ଜର କେତେ ଦୂରେ ବଉଛନ୍। ନିଶ୍ଚିତ ଭାବରେ ଦର୍ଶକ ବନ୍ଧୁ, ସବୁଆଡ଼େ ଗୁଟେ ଗୁଟେ ଫରେଷ୍ଟ ଗାର୍ଡର ଡ୍ୟୁଟି ଅଛେ ଯେ ନିର୍ଦ୍ଦିଷ୍ଟ ଏରିଆରେ ସେମାନେ ଆପଣଙ୍କର ଜଙ୍ଗଲକେ ସୁରକ୍ଷା ଦେବେ। କିନ୍ତୁ ଆପଣ ଚିନ୍ତା କରୁନ୍, କେନ୍ ପ୍ରକାର ବନ ସୁରକ୍ଷା ହଉଛେ। ଠିକ୍ ଅଛେ, 4600, 4600 ଗଛ୍ ଜଗାଲେ ଆପଣ, ଠିକ୍ ଅଛେ, ବାହବାହି ନେଲେ, ଅନେକ ଗୁଡ଼ିଏ ଗଛ୍ ଯେନ୍ଟା ଶାଗୁଆ ଶାଗୁଆ ଦିଶୁଥିବା, ଖରା ମାସେ ଦେଖିଲେ ଖୁସି ଲାଗ୍ସି, ଆପଣକେ ବି ଭଲ୍ ଲାଗିଥିବା ଯେ କିଛି ଗଛ୍ ବଞ୍ଚିଛେ କହିକିରି। କିନ୍ତୁ ଅନେକ ଗୁଡ଼ିଏ ଗଛ୍ ଆପଣ ଦେଖିବେ ଯେ କଟା ବି ହେଇଛେ। ଆପଣ ଇଟା ପାଖେ ଅଛେ, ଟାଉନ ପାଖେ, ସୁନ୍ଦରଗଡ଼ର ଜିଲ୍ଲାପାଳ ବି ଚାହିଁଲେ ଆସିକିରି ବୁଲିକିରି ଦେଖିପାରନ୍ ଆପଣ, ଡିଏଫ୍ଓ ବି ଚାହିଁଲେ ଆସିକିରି ଦେଖିପାରନ୍, ଯେ କେହି ସରକାରୀ ଅଧିକାରୀ, ଯିଏ କେହି ସଚେତନ ନାଗରିକ ଚାହିଁଲେ ବି ଆସିକିରି ଦେଖିପାରନ୍ ଯେ କେନ୍ତା ତାର ଜାଲି ଭଙ୍ଗା ହେଇଛେ, କେନ୍ତା କିଛି ଦୁର୍ବୃତ୍ତ ନିଜର ଯିବାର ଆସବାର ଲାଗି, ନିଜର ସ୍ୱାର୍ଥ ଲାଗି, ସେଟା ଯେ କେହି ଲୋକ୍ ହଉ, ଆମର୍ ଭିତରୁ କାଞ୍ଜେ ନି ହଉ, ଆମେ କାଞ୍ଜେ ନି ହଉ, ବନ ସୁରକ୍ଷା ଲାଗି କେତେ ସଚେତନା ଅଛେ, ଇନୁ ଜନା ପଡ଼ିଯାଉଛେ ଯେ ନିଜର ଲାଗି ସେମାନେ ରାସ୍ତା ତିଆରି କରୁଛନ୍ ଯିବାର ଆସବାର ଲାଗି। ଭାବୁନ୍, ଆପଣଙ୍କର ଏତ୍କି ଯିବାର ଆସବାର ଜରୁରୀ ହେଇଗଲା ଯେ ଆପଣଙ୍କୁ ଗୁଟେ ପ୍ରକାର ରିଜର୍ଭ କରାହେଇଛେ, ବାଉଣ୍ଡ୍ରି ଦିଆହେଇଛେ, ଆଉ ତାକେ ଭାଙ୍ଗିକିରି ଆପଣ ରାସ୍ତା କରୁଛନ୍, ଅଲ୍ଟରନେଟିଭ୍ ରାସ୍ତା ନି ନ କାଁ? ନିଶ୍ଚିତ ଭାବରେ ଅଲ୍ଟରନେଟିଭ୍ ରାସ୍ତା ଅଛେ, କିନ୍ତୁ ହେଲେ ବି ଯେହେତୁ ଆପଣ ଜାଣିଛନ୍ ସରକାରୀ ଜାଗାର ମା ବୁଆ ନିନ, ସରକାରୀ ଜାଗାର କେହି ରକ୍ଷକ ନିନ, ଯେ ମୁଇଁ ଅନେକ ଭିଡ଼ିଓରେ କହିଛେଁ, କେନ୍ତା ରାଜସ୍ୱ ଜାଗାଗୁରାକେ ଲୋକମାନେ ମାଡ଼ି ବସିକିରି ନିଜର ବ୍ୟବହାରରେ ଲଗାସନ୍, ହେନ୍ତା ଇଟା ଜଙ୍ଗଲ ବିଭାଗର ଜାଗାକେ ବି କେନ୍ତା ଲୋକ୍ ମାଡ଼ି ବସୁଛନ୍ ଆଉ ରାସ୍ତା ନିର୍ମାଣ କରିଦଉଛନ୍। କାଲକେ କଂକ୍ରିଟକରଣ କରିଦେବେ, କାଲକେ ମାନେ ଜଙ୍ଗଲକେ ବି ସ୍ମାଶ କରିଦେବେ। ଆଜ୍ ଯଦି ଆମେ କିଛି ନି କହେମା ଦର୍ଶକ ବନ୍ଧୁ, ହେଲେ କାଲ୍ ନିଶ୍ଚିତ ଭାବରେ ଇ ଘଟଣା ଘଟବା। ଆପଣ ବି ଜାଣିଛନ୍, ମୁଇଁ ବି ଜାଣିଛେଁ। ଆଉ ମୁଇଁ ଇଟା ବୁଝାବି କି ଆପଣ ତ ଏକ କ୍ଲାସର ଛୁଆ ନୁହଁ କି ଶିଶୁ କ୍ଲାସର ଛୁଆ ନୁହଁ ଯେ ଗଛଟା ଆମର୍ ଲାଗି କେତେ ଜରୁରୀ ଏ, ବୃକ୍ଷ ଆମର୍ ଲାଗି କେତେ ଜରୁରୀ ଏ, ଶ୍ୱାସ ପ୍ରକ୍ରିୟାନୁ ନେଇକରି ଗ୍ଲୋବାଲ ୱାର୍ମିଂରେ କେତେ ବଡ଼ ରୋଲ୍ ଅଛେ ଗଛର, ଆପଣ ନିଶ୍ଚିତ ଭାବରେ ଜାଣିଛନ୍। କିନ୍ତୁ ହେଲେ ବି ଦର୍ଶକ ବନ୍ଧୁ, ସମସ୍ତେ ଚୁପ୍ କାଁଜେ? ଯେନ୍ ଲୋକମାନେ, ବନ ବିଭାଗର ଲୋକମାନେ ଦରମା ନଉଛନ୍, ବନ ସୁରକ୍ଷା ଲାଗି ବନ ମହୋତ୍ସବ ଟାଇମ୍ ଥି ଆପଣଙ୍କର ଶପଥ ନଉଛନ୍, ବିଭିନ୍ନ ସ୍କୁଲରେ ପ୍ରୋଗ୍ରାମ କରୁଛନ୍, ଲୋକକେ ସଚେତନ କରଉଛନ୍, ଫିର୍ ଭି ଆପଣ ଦେଖୁନ୍ କେନ୍ ପ୍ରକାର ବନ ସୁରକ୍ଷା ହଉଛେ। ଆମେ ତ ସଚେତନ ଆଉଁ, ଆମେ ତ ଜାନବାର ହିସାବରେ ଡିପାର୍ଟମେଣ୍ଟକେ କହିଦେଲୁଁ, କିନ୍ତୁ ଡିପାର୍ଟମେଣ୍ଟ ଦେଖୁନ୍ ସ୍ଥାଣୁ ପାଲଟିଛେ। କିଛି ପଦକ୍ଷେପ ନି ନେବାଟା ଫରେଷ୍ଟ ଡିପାର୍ଟମେଣ୍ଟ, ଯେନ୍ଥିର୍ ଲାଗି ସେମାନେ ଆତ୍, ଯେନ୍ଥିର୍ ଲାଗି ଫରେଷ୍ଟ ଡିପାର୍ଟମେଣ୍ଟ ଗଠନ ହେଇଛେ ଯେ ଗଛ୍ ମାନଙ୍କର ସୁରକ୍ଷା ହେବା କହିକିରି। ଯଦି ଆମେ ସୁନ୍ଦରଗଡ଼ ଡିଷ୍ଟ୍ରିକ୍ଟ ହେଡ଼କ୍ୱାର୍ଟରର ଏତ୍କି ପାଖେ ଇ 4600 ଗଛ୍, ଏଖେନ୍ ତ ଆଉ 4600 ନି ଥିବା, 2018 ନୁ 2022 ଥି ଲଗା ହେଇଥିଲା, 4600 ଗଛ୍ ନି ଥିବା, କିନ୍ତୁ ଯେତେ ବି ଗଛ୍ ଅଛେ ତାକେ ଯଦି ଆମେ ସୁରକ୍ଷା ଦେଇ ନି ପାରୁଛୁଁ, ଜଙ୍ଗଲକେ ଆମେ ସୁରକ୍ଷା ଦେଇ ନି ପାରୁଛୁଁ, ସବୁଆଡ଼େ କଂକ୍ରିଟକରଣ କେନ୍ତା ହଉଛେ ନିଶ୍ଚିତ ଭାବରେ ଆପଣ ଦେଖୁଥିବେ। ଯେନ୍ ଗରମ ହେବା, ଆପଣ ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ଚିନ୍ତା କରୁନ୍ ଯେ ଇଥିର୍ ଲାଗି ଉତ୍ତରଦାୟୀ କିଏ? ଆମେ ଯେନ୍ମାନେ ଏ ରାସ୍ତା କାଟିଛୁଁ, ଯେନ୍ମାନେ ବାଉଣ୍ଡ୍ରିକେ ଭାଙ୍ଗିକିରି ରାସ୍ତା ତିଆରି କରିଛୁଁ, ସେମାନେ ଯେତେ ଦୋଷୀ ଆତ୍ କି ଦୋଷୀ ଆଉଁ, ସେ ହିସାବରେ ଫରେଷ୍ଟ ଡିପାର୍ଟମେଣ୍ଟ ଯେନ୍ମାନେ କି ଦରମା ନଉଛନ୍ ଇ ନିର୍ଦ୍ଦିଷ୍ଟ କାର୍ଯ୍ୟ ଲାଗି, ଯେନ୍ମାନେ କି ସମର୍ପିତ ଆତ୍ ବନ ସୁରକ୍ଷା ଲାଗି, ବନ ନବୀକରଣ ଲାଗି, ସେମାନେ ନିଶ୍ଚିତ ଭାବରେ ତାର୍ ଉପରେ ଧ୍ୟାନ ଦେବାର କଥା। କିନ୍ତୁ କାଁ ଯେ ଧ୍ୟାନ ନି ଦେବାର? ନିଶ୍ଚିତ ଭାବରେ ସରକାର ବଦଲି ଯାଇଛେ, ନୂଆ ସରକାର ଆଇଛେ। ପୁରୁଣା ସରକାର ବି ଢିଲା ହିସାବରେ ଚାଲୁଥିଲା ଫରେଷ୍ଟ ଡିପାର୍ଟମେଣ୍ଟ, ଯେନ୍ତା ବନୀକରଣ ଖାଲି ନାଁକେ ହଉଥିଲା, ଆପଣ ଦେଖୁଛନ୍। ଏଖେନ୍ ବି ଯେନ୍ ଗଛ୍ ଅଛେ, ସେ ଗଛ୍ ଗୁଡ଼ାକର ସୁରକ୍ଷା କେତ୍କି ଢିଲା କାଁଜେ ସେମାନେ ଦେଇଛନ୍, କାଁଜେ ଏତ୍କି ଢିଲା ହେଇକିରି ସେମାନେ ଅଛନ୍ ଯେ ଯଦି ଗଛର ସୁରକ୍ଷା ଲାଗି କେହି ଯଦି ଫୋନ୍ କଲେ ବି ସେମାନେ ପଦକ୍ଷେପ ନି ନେବା। ଦର୍ଶକ ବନ୍ଧୁ, ଲୋକ୍ ଗୁଟେ କେନେ ଆକ୍ସିଡେଣ୍ଟ ହଉଛେ ହେଲେ ନିଶ୍ଚିତ ଭାବରେ ସରକାର ତାର୍ ଲାଗି ଯୋଜନା କରିଦେଇଛନ୍ ଯେ ଫୋନ୍ କଲେ ଆମ୍ବୁଲାନ୍ସ ଯାଉଛେ, ହସ୍ପିଟାଲ ତକ୍ ପହୁଞ୍ଚଉଛେ। କିନ୍ତୁ କେତେବେଲେ କେନ୍ ଗଛ୍ ଯଦି କାଟି ଦଉଛନ୍ ବେଲେ ସେଟାକେ କେହି ହେୟ ଜ୍ଞାନ ନି କରବାର୍ ନା। ସେ ଯେନ୍ ସମର୍ପିତ ଡିପାର୍ଟମେଣ୍ଟ ମାନେ ଫରେଷ୍ଟ ଡିପାର୍ଟମେଣ୍ଟ, ଜଙ୍ଗଲ ବିଭାଗ କିଛି ନି କରବାର୍ ନା ସରକାର କିଛି ନି କରବାର୍। ନିଶ୍ଚିତ ଭାବରେ ଇ ଭିଡିଓ ଦେଖଲା ପରେ ମୁଇଁ ଭାବୁଛେଁ ଯେ ସରକାର ପଦକ୍ଷେପ ନେବେ। ହୁଏତ ଘଟଣାଟା ଛୋଟ ଥାଇପାରେ, ହୁଏତ ଇଟା 4600 ଗଛ୍, 4600 ଗଛର କଥା ଥାଇପାରେ, ହୁଏତ ତାର୍ ଭିତରୁ କିଛି ଗଛ୍ କଟା ଯାଇ ଥାଇପାରେ। କିନ୍ତୁ ଯଦି ଆମେ ଡିଷ୍ଟ୍ରିକ୍ଟ ହେଡକ୍ୱାର୍ଟର ଏରିଆରେ ଇ ପ୍ରକାର ଯଦି ଆମେ ଦେଖମା ଯେ ଇ ପ୍ରକାର ଘଟଣା ଘଟୁଛେ, ମାନେ ବନ ବିଭାଗ କେନ୍ତା ଶୁଇକରି ରହିଛେ, ଏଇନେ ଗଛ୍ ଗରା ଉପରେ ବୁଲଡୋଜର ଚଲେଇକରି କେନ୍ତା ରାସ୍ତା ନିର୍ମାଣ ହଉଛେ, ହେଲେ ବି ଚୁପ୍ ଅଛନ୍ ବେଲେ ଆମେ ଦୁସରା ଯେନ୍ ଆଭ୍ୟନ୍ତରୀଣ ଜଙ୍ଗଲ ଅଛେ, ରିଜର୍ଭ ଫରେଷ୍ଟ ଅଛନ୍, ଯେନେ ବନ୍ୟ ଜନ୍ତୁ ରହୁଛନ୍, ବନ୍ୟ ଜନ୍ତୁ ସୁରକ୍ଷା ନାଁରେ ବି ସରକାର କୋଟି କୋଟି ଟଙ୍କା ସାରୁଛେ ବେଲେ ସେ ଜଙ୍ଗଲ ଭିତରର କିଏ କଥା କହେବା? ବନ ବିଭାଗ ବାହାଦୁରୀ ମାରି ଦଉଛନ୍। କେତେବେଲେ ବ୍ଲାକ୍ ପ୍ୟାନ୍ଥର ବାହାରୁଛେ କହିକିରି ହେମଗିର ଜଙ୍ଗଲରେ, କେତେବେଲେ ବାଘ, କେତେବେଲେ ଆପଣଙ୍କର ବରହା ଶିକାର ମାନେ ରୋକଥାମ ଉପରେ ପଇସା ସାରୁଛନ୍, ହାତୀ ଖେଦୁଛନ୍। କିନ୍ତୁ ଆପଣଙ୍କର ଘର ତରାଥି କଲେକ୍ଟର ଯେନେ ବସୁଛନ୍, ଡିଏଫ୍ଓ ଯେନେ ବସୁଛନ୍, ସେ ତରାଥି ଆପଣ ଯଦି 4600 ଗଛର ସୁରକ୍ଷା କରି ନି ପାରୁଛନ୍, ଆପଣଙ୍କର ବନ ବିଭାଗର ଜାଗାକେ ଯଦି ସୁରକ୍ଷା କରି ନି ପାରୁଛନ୍, ନିଶ୍ଚିତ ଭାବରେ ଆପଣ ଯେନ୍ କାମ କରୁଛନ୍ ସେ ତାର ଉପରେ ସନ୍ଦେହ ସୃଷ୍ଟି ହଉଛେ। ଦର୍ଶକ ବନ୍ଧୁ, ଆଜ୍ ଏତ୍କି କହେବି, ଆଗାମୀ ଦିନ ଥି ଫେର୍ କଥା ହେମା। ଯଦି ଆପଣ ଏନ୍ତା ଭିଡିଓ ସବୁ ଦେଖିକେ ଚାହୁଁଛନ୍, ଯଦି ସତ୍ କଥା ଜାନିକେ ଚାହୁଁଛନ୍, ମୋର୍ ସାଙ୍ଗେ ଯୁଡ଼ି ହେଇକିରି ରହୁନ୍। ମୋର୍ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ମୋର୍ ଯେନ୍ ଫେସବୁକ୍ ଭିଡିଓ ସବୁ ଅଛେ, ସେଟାକେ ୟୁଟ୍ୟୁବ୍ ଲିଙ୍କ୍, ଫେସବୁକ୍ ଲିଙ୍କ୍କେ ଆପଣ ହ୍ୱାଟ୍ସଅପ୍ ମାଧ୍ୟମରେ ଚିହ୍ନା ପରିଚିତ ଲୋକମାନକେ ପଠଉନ୍। କଥା ଛୋଟ ହଉ କି ବଡ଼ ହଉ, ଯେନ୍ଟା ସାଧାରଣ ଲୋକର ଜୀବନ ଉପରେ ଜଡ଼ିତ ଆଏ, ସେ ଖବର ଆପଣଙ୍କର ସାମ୍ନା ଥି ମୁଇଁ ନେଇକରି ଆଏବି। ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ଜଏନ୍ କରୁନ୍, ଦୁସରାକେ ଜଏନ୍ କରି କହୁନ୍। ମୋର୍ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ୍ ୟୁଟ୍ୟୁବ୍ ଚ୍ୟାନେଲ୍କେ ଆପଣମାନେ ସବସ୍କ୍ରାଇବ୍ କରୁନ୍, ଦୁସରାକେ ବି ସବସ୍କ୍ରାଇବ୍ କରିକେ ଯେ କହୁନ୍। ଆଉ ଆଜ୍ ଏତ୍କି କହେବି ଦର୍ଶକ ବନ୍ଧୁ, ଫେର୍ ଆଗାମୀ ଦିନ ଥି କଥା ହେମା। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼ନୁ।